ନମସ୍କାର ସାଙ୍ଗମାନେ, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଚାଲ ଦେଖମା, ଆଜି ବୁଲିମା ଆମର୍ ବାଏର୍। ବାରି କେତେ ଜିନିଷ୍ ଜଗେଇଛୁଁ ଆଉ କାଁ କାଣା ଜଗେଇଛୁଁ ଯେ ତମକୁ ଦେଖାମି। ଦେଖ, ଏଇଟା ଆମନ୍ ମୁନୁମାରେ ଟିକେ ସଫା କରି ନଉଥିଲେ, ସେ ଡାଲ୍ ପତର୍ ସବୁ ପାଚି ଆସିଥିଲାନ। ସିଆଡ଼େ ମା ଘରେ କୁବି ବାରିନୁ ଲଟା ଲୁଟି କାଁ କାଣା ଘିଚା ଘୁଚି କରୁଥିଲେ। ଦେଖ, ଏଇଟା କୁବି ଜଗେଇଛୁଁ, ସିଆଡ଼େ ମୂଲା ବି ଦେଇ ଦେଇଛୁଁ, ଧନିଆ ପତର୍ ବି ଅଛେ। ଏଇଟା ମୁନୁମା ଅମୃତମଡ଼ା ପାଚିଥିଲାନ ବେଲେ ତୁଲମି ବୋଲି କହୁଥିଲେ ମତେ। ଆଉ ସିଆଡ଼କେ ଯିମା, ଫିର୍ ଦେଖମା। ଦେଖ, ସିଆଡ଼େ ମା ଘରେ ଇଟା ଅଛନ୍, ଇଆଡ଼େ ଦେଖମା। ଏଇଟା ଧନିଆ ପତର୍ ଜଗେଇଥିଲୁ ଆଉ ଇନୁ ମୂଲା ଦେଇକରି ସିଆଡ଼େ କୁବି ଜଗା ଜୁଗି କରୁଥିଲେ। ଦେଖ, ଏଇଟା କୁବି ଜଗେଇଛୁଁ, ଆଉ ଗୁଟେ ବେରେ ଇଆଡ଼େ ମୂଲା ଜଗେଇଛୁଁ। ଏଇଟା ମୂଲା ଜଗେଇଛୁଁ, ଦେଖୁନ୍ କେଡ଼େ ପୁରା ବେରେ ଯେ। ଇଆଡ଼େ ଝିଅ ଘରେ ଜଗେଇଛନ୍ ଏଇଟା ବାଇଗନ୍। ଆର୍ ଟିକେ ଆଗକେ ଯିମା, ସେନୁ ଫିର୍ ଆମର୍ ଖଣି ଅଛେ ଯେ ଜଗାସନ୍ ଆମର୍ ବଡ଼ଟା ନାନୀ ଘରେ ଜଗାସନ୍। ସେନୁ ତ ବହୁତ ଜିନିଷ୍ ଜଗା ହେଇଛେ। ଦେଖୁନ୍, ସେ ଦେ ଧନିଆ ପତର୍ ତୁଲୁଛନ୍। ଏଇଟା ଧନିଆ ପତର୍ ଜଗେଇଛନ୍, ପୁରା ବହୁତ ରେଟ୍ ହେଇଛେ ଧନିଆ ପତର୍, କେତେ କମ୍ କେ 5 ଟଙ୍କା 10 ଟଙ୍କା ବିକୁଛନ୍। ଆଉ ଇଆଡ଼େ କାଣା ଗୁଟେ ଜଗେଇଛନ୍, ଏଇଟା ଜନା ନାଇଁ ବା। ଓ, ଉଇଲ୍ ଶାଗ୍ ଆଉ ଭାଜି ଜଗେଇଛନ୍। ଦେଖୁନ୍, ଏଇଟା ଘିଚୁଛନ୍ ସେମାନେ। ଆଉ ଇମାନେ ଫଟୋ ହେମି ବୋଲୁଥିଲେ, ମୁଇଁ ଭିଡିଓରେ ଆନି ଯାଇଛେଁ, ଦେଖ।